ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ସମସ୍ତଙ୍କୁ ଜୁହାର, ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହ ଭଲ ପାଇବା। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣମାନେ ବି ବହୁତ ବହୁତ ଭଲରେ ଥିବେ। ମୁଇଁ ସବିତା ସ୍ୱାଗତ କରୁଛେଁ ଆମର୍ ଇ ଚ୍ୟାନେଲ୍ ସବିତା ସେଠୀ ସମ୍ବଲପୁରୀ ବ୍ଲଗ୍କେ। ତ ଇହାଦେ ଟାଇମ୍ ହେଇଗଲାନ ପୁରା କରେକ୍ଟ 10। ମୁଇଁ ଗାଧି ଗୁଧା କରି ରେଡ଼ି ହେଇଯାଇଛେଁ। ଆଉ ଅଧାତିଆ ରନ୍ଧା ବଢ଼ା ମାନେ ଅଧାତିଆ କରିଦେଇଛେଁ, ଯେନ୍ଟା କି କର୍ମି ରାନ୍ଧ୍ମି। ଆଉ ଇଥର ହେନ୍ତା କରୁଛେଁ ନ, ଜଲ୍ଦି ଗାଧି ବି ଦଉଛେଁ, ଆଜ୍ଞା ଆଉ ବାବୁ ଥିବାର୍ ପିରିୟଡ଼ରେ ଗାଧି ଦଉଛେଁ, ନାଇଁ ହେଲେ ଛୁଆକେ ରଖି କରିକିନି ଗାଧବାର୍ଟା ପୁରା ମହା ମୁସ୍କିଲ୍ ହେଇଯାଉଛେ। ଇଟା ଖେଲୁଛେ ଦେଖୁନ୍ ଆମର୍ ନିନି, ବଡ଼୍ ହେଇଗଲାନ। ଭିଡ଼ିଓ ତ ବହୁତ ଦିନ ପୁରା ଦେମି ଦେମି ବୋଲି ଚେଷ୍ଟା କରସି, ବାକି କିନି ହଦ୍ରି ଦେସି, ଛୁଆ ପିଲା ସବୁ ଦେଖିବି ବେଲେ କିନି ନି ହେଇପାରୁଛେ। ଆଉ ହଦ୍ରି ଦେଲି ନ କିନି ବେଲେ କିନି ଟିକେ ହଦ୍ରା ଲାଗ୍ସି କେନ୍ତା ଯେ। ତ ଫେର୍ ବି ଭିଡ଼ିଓକେ କଣ୍ଟିନ୍ୟୁ କରମି ଏଥର ବୋଲିକରି ଭାବୁଛେଁ। ଦେଖୁଁ କାଣା ହଉଛେ ଯେ। ଆଉ ଭିଡ଼ିଓ ଯଦି ଭଲ୍ ଲାଗେ ତ ପ୍ଲିଜ୍ ଲାଇକ୍ଟେ କରବେ। କେହି ବି ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ଘଣ୍ଟି ବଟନ୍କେ ବଜେଇ ଦେବେ, ଅଲ୍କେ ସିଲେକ୍ଟ କରିଦେବେ, ଯେନ୍ଥିର୍ ଲାଗି କି ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ସବୁ ନୋଟିଫିକେସନ୍ ପହଞ୍ଚି ଯିବା। କେନ୍ତା ଖେଲୁଛେ ଦେଖୁନ୍। ଏ ମା, ମମି, ଏ ନିନି, ନିନି। ହେଲୋ ଗାଇସ୍ କହିଦେ ତ। ଏ ଦେ ଦେଖ, ଏ ଫ୍ରେଣ୍ଡସ୍ ମାନକୁ ଦେଖିଦେ। ନିନି ରଙ୍ଗି ବସଲାନ ବେଲେ କିନି ପୁରା ଧୁମ୍ ହଇରାଣ ହେବାର୍କେ ପଡୁଛେ। ଆଉ ମୁଇଁ ସକାଲୁ ସକାଲୁ ହିଁ ଗାଧି ଦଉଛେଁ ନ, ବନେ ଦିନୁ ଗାଧି ଦଉଛେଁ, ସବୁଦିନ ଗାଧସିଁ ନ ସକାଲୁ 8, 8:30 ପୂର୍ବରୁ। ଆଉ ଯେନ୍ଟା ବି ହଉଛେ ଟିକେ ମିକେ କରିଦେଇଥିସିଁ। ଇଟା ଦେଖୁନ୍, ଦାଏଲ୍ ଘୁଘୁରି ବନାବୁ ବୋଇଲେ ଯେ କିନି ଇଟା ଦାଏଲ୍କେ ଇଟା କରିଦେଲି ନ ମୁଇଁ। ସେ ଝୁନଗାର ଦେଖିପାରୁଥିବେ। ଆଉ ଇଆଡ଼େ ମୁନଗା ଇଟା ସିଝେଇ ଦେଇଛେଁ। ଆଉ ଇଟା ସେମି ସିଝେଇଛେଁ, ସେମି ତରକାରୀ କରମି। ସିଝେଇ ସୁଝା କରି ଏନ୍ତା ଅଧା ଉସ୍ତାର ତାର୍ ମାନେ କରିଦେଇଥିସି। ତାପରେ ନିନିକେ ଦେଖି ଦେଖି ରନ୍ଧା ବଢ଼ା କରସି। ସେମାନେ ସ୍କୁଲ ଯାଏସନ୍ କିନି ବେଲେ ମତେ ଟାଇମ୍ ନି ହୁଏ। ଆଉ ଦେଖି ଦେଖି କରବାର୍କେ ଦେଖୁନ୍ କାନ୍ଦୁଛେ, ଆଉ ନି ରହିପାରେ। ଏଥର ତ ବହୁତ ଡର୍ ବି ଲାଗୁଛେ। ସେ ରଙ୍ଗଲାନ ବେଲେ ଟିକେ ଟିକେ ରଙ୍ଗଲାନ ନି ବେଟା। ହଁ, ହଁ। ଲୋକ୍ ଥିଲେ କିଛି ନାଇଁ, ଆଉ ଲୋକ୍ ପଲେଇ ଗଲେ କିନି ମହା ମୁସ୍କିଲ୍। ଆ ବେଟା, ଆ ମା। ଆସ, ଆସ ବେଟା, ଆସ। ଭାତ ରାନ୍ଧମା ଯେ ବେଟା, କାନ୍ଦବ ବେଲେ ଥୁଡ଼େ ହେବା, ଭାତ ନାଇଁ ରାନ୍ଧୁ। ହେଁ? ମୋବାଇଲ୍ ଧର୍ମି କହୁଛେ। ଚାଲୁନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଇଟା ଦେଖୁନ୍, ମୁଇଁ ତାବାରେ ବସେଇଛେଁ ମୁନଗା, ମସଲା ସରସର୍ ଦେଇକରି, ଆଉ ସବୁ ରେଡ଼ି ହେଇଗଲାନ ମୋର୍। ନିନିକେ ଶୁଏଇକରି ସବୁ ଇଟା କରୁଛେଁ, ଭାତ୍ ହେଇଗଲାନ, ଆଉ ମୁନଗା ଭଜା। ଆଉ ଇଆଡ଼େ ଦେଖୁନ୍, ଘୁଘୁରି କହେସନ୍ ଇଟା, ଇଟା ଛତିଶଗଡ଼ ଏରିଆ ଥିନ୍ କରସନ୍। ଇଟା ଫାର୍ଷ୍ଟ ଟାଇମ୍ ମୁଇଁ ରାନ୍ଧିଛେଁ ବି। 10 ବରସ୍ ହେଲାନ ଛତିଶଗଡ଼ ଏରିଆରେ ଅଛୁଁ, ଲେକିନ୍ ନି ରାନ୍ଧିଥେଇ। ଆଉ ଇଟା ଫାର୍ଷ୍ଟ ଟାଇମ୍ ରାନ୍ଧିଛେଁ ମୁଇଁ ଘୁଘୁରି, ଯେନ୍ଟା କି ସେ ଯେନ୍ ଝୁନଗାରେ ଖାଲି ଭାଜି କରି ସିଝା ହେସି, ସିଝା ହେସି ବୋଲେ ଦାଏଲ୍ ପ୍ରକାରେ। ଆଉ ପରଝିଛେଁ ମସଲା ମସଲି, ପିଆଜ୍ ଲେସୁନ୍ ଦେଇକରି, ଆଉ ଇଟା ସେମି ରାନ୍ଧିଛେଁ। ଆଉ କିନି ବହୁତ ଦିନ ମୁଇଁ ଭିଡ଼ିଓ ନି ଦଉଥେଇ, ମତେ ବି କିନି ଭଲ୍ ନି ଲାଗୁଥେଇ, ଆଉ ହଦ୍ରି ଦେଲେ କିନି ହଦ୍ରି ଦେବାର୍ ଲାଗ୍ସି, ଆଉ ଜୋସ୍ କିନି ଇଟା ଗୁଟେ କିନି ପୁରା ସେ ନିଶା ବାଗିର୍ ଜିନିଷ୍ ଏ, ଠିକ୍ ସେନ୍ତା। ବେଲେ କିନି ଇଚ୍ଛା ଥିଲେ ଯାଇକିରି ହେସି, ଆଉ କିନି ହେତା ବି ଛୁଆ ପିଲା ରଖିକରି ବି ଯଦି ଚାହେଁତି ବେଲେ କରିପାରତି। ଯେନ୍ଟା ବି ହଉ ଟିକେ ମିକେ ହେଲେ ଅପଡ଼େଟ୍ ଦେତି ଆପଣମାନଙ୍କୁ। ସବୁ ତ ନି କରିପାରଲେ ବି ସବୁ ଡେଲି ରୁଟିନ୍ ତ ପୁରା ଫୁଲ୍ ଦେଇ ନି ପାରେ। ଆପଣମାନେ ଜାନି ପାରୁଥିବେ, ଏକ୍ଲା ଲୋକ୍ ସେ ଛୁଆ ସବୁ ସମ୍ଭଲେଇ କରି ସବୁ କଲା ବେଲକେ ଯେନ୍ଟା ବି ହଉଛେ ଟିକେ ମିକେ କରବାର୍ ଲାଗି ଏଥର ଚେଷ୍ଟା କରମି। ନି ଦେବାର୍ ଯେ ମତେ ବି ଭଲ୍ ନି ଲାଗ୍ବା। ସୋଚ୍ ବସିଛେଁ ଅପେକ୍ଷା, କେଁ ହେବା, ଆମର୍ ମେମୋରି ହେଲେ ରହେବା, ସେ ବାକି କଥା ମାର ଗୁଲି। ଆଉ କିନି ଇଟା ଶୁଇଛେ, ନୁହେ ଉଠେ ତେଲ୍ ମୁଇଁ ରନ୍ଧା ବଢ଼ା ସାରଲି। ଆଉ କିନି ଇଟା ତ ଖରା ମାସ୍ ହେଲାନ, ଆପଣମାନେ ଜାନିଥିବେ, ବହୁତ ଖରା ବି ହଉଛେ ବେଲେ କପଡ଼ା ଲତା ଶୁଖି ଯାଇଥିସି, ଜଲ୍ଦି ଗାଧି ଦେସି ବେଲେ ଇଟା ଅଧାତିଆ କିନି ନିନି ଶୁଇଥିସି ବେଲେ କରିଦେସି। ଆଉ ସବୁ ମା ମାନେ ବି ଚାହେସନ୍ ଗୁଟେ ଛୁଆ କିନି ମା ଲାଗି 5 ମିନିଟ୍ ଶୁଇଲେ ବି କିନି ବହୁତ ଟାଇମ୍ ଏ, ତାର୍ ଲାଗି କେତେ କାମ୍ କରିବେ ହେସି ଛୁଆ ଯଦି ଶୁଇଲା ବେଲେ। ତ ଇଟା ମୁଇଁ ସକଲି ସୁକଲା କରି ସବୁ ଚହତି ଚୁହତା କରି ଥୁଇଦେସି ଇ ଟାଇମ୍ରେ। ଆଉ ଇଟା ଥୁଉଛେଁ ଦେଖୁନ୍। ତାପରେ ନିନିକେ ଗୁଧା ବୁଡ଼ା କରି କରି ହେନ୍ତେ ହିଁ ମତେ ଟାଇମ୍ ହେଇଯାଏସି। ତାପରେ ଖେଇ ଆସନ୍ ଦୁହି ବାପ୍ ପୁଅ। ତ ତ ଏନ୍ତା କରି କରି ହିଁ ମୋର୍ ଦିନ କାଲ୍ଟା କଟି ଯାଉଛେ। ତ ଆପଣମାନଙ୍କୁ ଆଗକେ ଭିଡ଼ିଓ ମାନେ ଦେବାର୍କେ ଚେଷ୍ଟା କରମି, ଭଲ୍ ଭଲ୍ ଭିଡ଼ିଓ। ଆଉ ଆମର୍ ଘରେ କିନି ବହୁତ ବଡ଼୍ ପ୍ରୋବ୍ଲେମ୍ଟେ ହେଇଯାଇଛେ, ତ ସେଟା ବି ଆପଣମାନଙ୍କର୍ ସାଙ୍ଗେ ସବୁ ସେୟାର କରମି। ଆପଣମାନଙ୍କର୍ ସାଙ୍ଗେ ଯଦି ସେୟାର ନି କରମି, ତ କାହାର୍ ସାଙ୍ଗେ ସେୟାର କରମି? ତ ସବୁ ଆପଣମାନଙ୍କର୍ ସାଙ୍ଗେ ଯେନ୍ଟା ବି ହେବା, ମୁଇଁ ସବୁ ସେୟାର କରମି। ବହୁତ ବଡ଼୍ ପ୍ରୋବ୍ଲେମ୍ଟେ, ଯେନ୍ଟା କି ପୁରା ଜିନ୍ଦଗିର କଥା ଏ। ତ ନେକ୍ସଟ ଭିଡ଼ିଓରେ ସେଟା ମୁଇଁ ଆପଣମାନଙ୍କୁ କହେମି, ସବୁ ଡିଟେଲ୍ସ ତାର୍ ମାନେ କହେମି। ଆଉ ସମସ୍ତେ ଜାନିଥିବାର୍ କଥା ବି ଇ କଥାଟା, ଯେନ୍ଟା ବି ହେଇଛେ ପ୍ରୋବ୍ଲେମ୍, ମୋର୍ ଘରେ ନି ହେଇ, ମୋର୍ ମା ଘରେ ହେଇଛେ। ମା ଘରେ ବି ତ ଏକାଟା ଏ ନି, ମୋର୍ ଘରେ ଯେନ୍ଟା ମା ଘରେ ସେଟା। ତ ମୋର୍ ମା ଘରେ ବେଲେ ସେନ ଫେର୍ ମୋର୍ ବାପା ନେନ ବେଲେ ଯେନ୍ତା ହେଲେ ବି ଆମକୁ ଟିକେ ଭଲ୍ ଲାଗ୍ବା କେଁ ଇ ପ୍ରୋବ୍ଲେମ୍ ମାନେ ହେଲେ। ତ ସେଟା ସେୟାର କରମି। ତ ଇଟା ଦେଖୁନ୍, ମୁଇଁ ଖାନାରେ ଇଟା ହେଇଛେ, ଆପଣମାନଙ୍କୁ ଦେଖେଇଥିଲି ସେମି ଆଉ ମୁନଗା ଆଉ ସେ ଘୁଘୁରି ଯେନ୍ଟା କହେସନ୍। ଆଉ ତାପରେ ହେଟା ଆଜ୍ଞା ଚିଟକି ଥିଲେ ହେଣ୍ଡୁଆ ପତାଲି, ହେଣ୍ଡୁଆ ପତାଲି ନାଇଁ, ସରି, ମିର୍ଚା ହେଣ୍ଡୁଆ, ପୁରା ଟେଷ୍ଟି ଲାଗ୍ସି। ତାପରେ କିନି ଫେର୍ ଇଟା ଖୁଆ ପିଆ ସାରଲୁଁ ଆଉ ସେମାନେ ଦୁଇ ଜଣ ଭାଗଲେ କି ତାପରେ ନିନି ଫେର୍ ଶୁଇଲା ବେଲେ ଟିକେ କିନି ପୁରା ଏଇଟା ମୁଇଁ ଖୁରିଗିନାକେ ମାଜିଦେଲି ଆଉ ଏଇଟା ସବୁ ରଖାରୁଖି କରିଦଉଛେ। ଆଉ ଆପଣମାନେ ମତେ କମେଣ୍ଟ କରି କରି ବତାବେ, ଆପଣମାନଙ୍କର ଯାହାର ପାଖେ ବି ଛୁଆମାନେ ଅଛନ୍, ଛୋଟ୍ ବେବିମାନେ, ତ କେନ୍ତା କରସନ୍? ଆମର୍ ନିନି କିନି 5 କି 10 ମିନିଟ୍ ନ ଶୁଇସି, ବେଶୀ ଟାଇମ୍ ଶୁଏ ନାଇଁ, ସେ ଉଠି ପଡ଼୍ସି, ସବୁବେଲେ ଚେତିଛେ ନ। 5-10 ମିନିଟ୍ ଶୁଇସି ମାନେ ହେଟା କାଣା ଏ, ସବୁବେଲେ ଚେତିଛେ ବାଗିଟା ଏ। ମୁଇଁ ଟାଇମ୍ ହିଁ ନି ପାଏବାର୍, ସବୁବେଲେ ପୁରା ମୁସ୍କିଲ୍ କରିଦଉଛେ, ସବୁବେଲେ ତାର୍ ସାଙ୍ଗେ ଥିଲେ ଯାକି ଚଲେ। କେନ୍ତା ନି ଶୁଇବାର୍ ଯେ ଟିକେ ବତାବେ। ବାକି ଆମର୍ ବାବୁ ତ ବହୁତ ପୁରା ଶୁଉଥିଲା, କେତନି କେତେ ପୁରା ଶୁଏ, 2 ଘଣ୍ଟା 3 ଘଣ୍ଟା ଶୁଏ। ତ ଇଟା ଖୁରିଗିନା ମୁଇଁ ମାଜି ମୁଜା କରି ଆନିକରି ଇଟା ସବୁ ଥୁଆ ସଙ୍ଗା କରିଦେଲି। ଆପଣମାନେ ମତେ ଟିକେ ସପୋର୍ଟ କରବେ, ଯେନ୍ଥିର୍ ଲାଗି କି ମୁଇଁ ଆଗକେ ଟିକେ ବଢ଼ି ପାରମି। ଆଉ ଇଟା ଆଜ୍ଞା ପଲେଇ ଆସ୍ଲେ, ଖେଇକରି ଯାଇଛନ୍ କି ପଲେଇ ଆସ୍ଲେ, କେଁଥିର୍ ଲାଗି ଯେ ତାକର୍ ପାନା ପ୍ଲାସ୍ କାଣା କାଣା ନେଇଯାଇଥିଲେ, ତାକର୍ ଗାଡ଼ି ଖରାପ୍ ଥିଲା ଯେ। ତ ସେଟା କଥା ହଉଥିଲି। ଆଉ ଇଟା ଦେଖୁନ୍, ଭାଇ ଭଉଣୀର ସମ୍ପର୍କଟା ଇଟା ଏ, ଯେନ୍ତା ହେଲେ ବି ନି କହେସନ୍ କେଁ। ତ ଇଟା ଆମର୍ ବାବୁ ପେପ୍ସି ଆନିଥିଲା ଆଉ କିନି ସେ ଗିନା ଗୁଟେରେ ରୁକି କରି ସେ ତାର୍ ବୁହେନ୍ କେ ଇଟା ପିଅଉଛେ। ଆମେ ବି ଏନ୍ତା ଛୋଟ୍ ଥିନୁ ବେଲେ କିନି ଏନ୍ତା ପୁରା ସାଙ୍ଗ ଛଡ଼ା ଛୁଡ଼ି ନି ହଉଥେଁ ବାଗିଟା। ଭାଇ ବୁହେନ୍ କେତେବେଲେ ମାର୍ ବି ଝଗଡ଼ା ବି ଲାଗସୁଁ, ବାକି ସ୍ନେହ ମମତାଟା ବିଲକୁଲ୍ ନି ଯାଏ, ସବୁଦିନ ଲାଗି ରହେସି। ତ ଦେଖ, କେତେ ପୁରା ସ୍ନେହ ମମତା କରସି ଯେ ଆମର୍ ପିଲା, କେତେ ଶୋକ୍ କରସି ସେ ନିନିକେ। ପୁରା କୁଲେ ଶୁଏଇଛେ ଆଉ ସେ ତାକେ ପିଅଉଛେ। ସବୁଦିନ ସ୍କୁଲ ଗଲା ବେଲେ ସେ ଜାଣା ହେଲେ ଆନିଦେବା ତାର୍ ଲାଗି। ତ ଇଟା ମୁଇଁ ଟିକେ ସୁଟ୍ କରିଦେଇଛେଁ, ଆପଣମାନେ ଦେଖିବେ କହିକରି। ଦେଖୁନ୍, ପିଅଉଛେ ତେଲ୍। ବାକି କିନି ଆମର୍ ନିନି କିନି ରହେନି ତାର୍ନ, ବଡ଼୍ ହେଇଯାଇଛେ କିନି, ବେଲେ ସେ ବି ଓଜନ୍ ଉଠାବାର୍ ମତେ ଟିକେ ଡର୍ ଲାଗ୍ସି। ଆମର୍ ବାବୁ ଟିକେ ତାର୍ ହେଲ୍ଥ ଟିକେ ବେଶୀ ନାଇନ କିନି, ବେଲେ ଡର୍ ଲାଗ୍ସି ପକେଇ ପୁକା ଦେବା ବୋଲିକରି, ହାଚ୍କି ହୁଚ୍କା ହେସନ୍ କିନି ଛୁଆମାନେ, ବେଲେ ଡର୍ସି, ବାକି ନି ରହେ ତାର୍ ସାଙ୍ଗେ। ମୁଇଁ ଯଦି କିନା ଟିକେ ଯିମି, ଦେଖୁଥିବୁ ବାବୁ ବେଲେ କିନି ସେ ଦେଖୁଥିବା, ଲେକିନ୍ ଆମର୍ ବାବୁ କାନ୍ଦସି କେତନି କେତେ ଯଦି ନିନି କାନ୍ଦଲା ବେଲେ। ଦେଖୁନ୍, କେଡ଼େ ସୁନ୍ଦର୍ ଭାଇ ବହେନ୍ ଖେଲୁଛନ୍ ଦୁଇ ଜଣ। ତାପରେ ଏଇଟା କିନି ସନ୍ଧ୍ୟା ହେଇଯାଇଛେ, ସନ୍ଧ୍ୟା ଟାଇମ୍ରେ ଏଇଟା ଟିକେ ସୁଟ୍ କରିଛେଁ, ଯେନ୍ଟା କି ରନ୍ଧା ବଢ଼ା କରୁଛେଁ। ରନ୍ଧା ବଢ଼ା ଟିକେ ଜଲ୍ଦି ଉସରାସିନ ଏଇଥର, 6:30, 7, ହଁ, ହେନ୍ତା 7 ବାଜି ଯାଏସି। ନିନି ଶୁଇଲା ଟାଇମ୍କେ ହିଁ କରସିନ, ଏନ୍ତା 5 ମିନିଟ୍ ନ ଶୁଇସି କିନି, ବାକି ତିନ୍ ଚାର୍ ଘାଏ, ପାଞ୍ଚ ଘାଏ ବି ଶୁଇସି ଦିନେ ଥିନ୍, ବାକି 5-5 ମିନିଟ୍, 10-10 ମିନିଟ୍ ନ ଶୁଇବା ଆଉ ସେ ଉଠି ପଡ଼୍ସି। ତ ସେଥିର୍ଲାଗି ଜଲ୍ଦି ରନ୍ଧା ବଢ଼ା କରିଦଉଛେଁ। ଆଉ ବେଲ୍ ବୁଡ଼ାଟା ଟାଇମ୍ ମିଲ୍ସି ନ, ଯେନ୍ତା ହେଲେ ବି ସକାଲେ ଖାଲି ଟିକେ ହରବରି ଥିସି, କାମ୍ ଧାମ୍ ସମସ୍ତଙ୍କର୍ ଟିକେ ଭିଡ଼୍ ଭଟକା ହେସି। ଆଉ ଉପରବେଲି ତ ଯେନ୍ତା କଲେ ବି ଚଲ୍ସି, ଯେତେବେଲେ ରାନ୍ଧଲେ ବି କି ଜାଣା ହେଲେ ବି, ବାକି କିନି ମୁଇଁ ଜଲ୍ଦି ଟିକେ କରବାର୍ ଲାଗି ଚେଷ୍ଟା କରସି। ତାପରେ ଏଇଟା କିନି ଦେଖୁନ୍, ମଟର୍ ଚନା ଆଜ୍ଞା ଆନିଥିଲେ ବଜାରରୁ, ବେଲେ କିନି ଏଇଟା ସିଝା ହେଇଥିଲା ବେଲେ ସେଟା ଯୁଡ଼େ ଖେଇ ଦଉଛେଁ। ଗ୍ରୀନ୍ ମଟର୍ ଇଟା ଭଲ୍ ଲାଗ୍ସି, ସେ ବୁର୍ଲା ଚନା ଜହ ଭଲ୍ ଲାଗ୍ସି ବାଗିର୍ ଲାଗ୍ସି, ଇଟା ରାନ୍ଧଲେ ଭଲ୍ ଲାଗ୍ସି। ଇଟା ବି ଖେଇ ଦେସୁଁ ନ, ହେନ୍ତା ବେଶୀ ଆନି ଆସନ୍ କିନି ବେଲେ ଖେଇ ଖୁଆ ଦେସୁଁ। ଆଶା କରୁଛେଁ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ, ସେତ୍କି ବେଲ ଲାଗି ରହେଲି। ଜୁହାର, ଜୟ ମା ସମଲେଇ, ବାଏ ବାଏ।